ଆମ ଘରେ ଦେଖ, ଝୁଟି ଲେଖା ଲୁଖି ଚାଲିଛେ। ବାବୁ ଶୋଇଛେ, ଯେନ୍ଟା କି ମାଲିକ ର। Hello everyone, welcome back to my new vlog. ତ ଫେର୍ ଥରେ ସ୍ୱାଗତ କରସେଁ ମୋର୍ ନୂଆ ଭ୍ଲଗ୍ ଭିଡ଼ିଓ ନେ। ତ କେନ୍ତା ଅଛନ୍ ଆପଣ ମାନେ? ଆଶା କରସେଁ ଭଲ୍ ଥିବେ। ଆର୍ ମୁଇଁ ଏଛନ୍ ସକାଲ ସକାଲ ପଲେଇ ଆଇଲି ଆମ ଘରକେ, ଆର୍ ଉଠଲି ଯେ ଦେଖୁଛେଁ ଯେ ଆମ ଘରେ ଦେଖ, ଝୁଟି ଲେଖା ଲୁଖି ଚାଲିଛେ। ଚାଲିଛେ ବେଲେ ଲେଖି ସାରଲେ ନା ଏଟା। ଏଟା ଦେଖୁଥିବ। ଆଜି ହଉଛେ ମାଣବସା ଗୁରୁବାର କିନି, ସେଥିର୍ଲାଗି ଏଟା ଲେଖା ହେଇଛେ। ଆରୁ ଫିଟା ଇଟା ମାନେ ବି ବନସତ୍, ତ ମୁଇଁ ତମକେ ଟିକେ ଦେଖେଇ ଦେମି, ଚାଲ। ଏଟା ଫିଟା ବନା ହଉଛେ। କେତେ ବାରି ବନଲା ନା, ହେତ୍କି ହେ ନା। ଏଟା ବନା ହଉଛେ ଫିଟା ମାନେ। ଆରୁ ତମର୍ ଆଡ଼େ କେନ୍ତା କରସ ଯେ ବି କମେଣ୍ଟ ନେ କହିଦେବ। ଆରୁ ଶୀତ୍ ତ କେନ୍ତା ଲାଗୁଛେ, ମୋର୍ ଟୁଣର୍ନୁ ହାବା ବାହାରୁଛେ, ତମେ ମାନେ ଜାନିଥିବ ନା। ଆରୁ ଶୀତ୍ କେଁ ହୁଆ, ଯେନ୍ ଶୀତ୍ କସେ ଯେ ମୁଇଁ ନି ଉସ୍କିଥି, ଇଟା ଭ୍ଲଗ୍ ବନାବାର୍ ଥିଲା ବୋଲି ମୁଇଁ ମୁଖ୍ କାନ୍ ଧୋଇଦେଲି, ନାହେଲେ ମୁଇଁ ବି ଧୋଇଥିତି ତାଲି ଇଛନ୍ ତକ୍। ବାକି ଶୀତର୍ ଲେଖା କେଁ, ତମେ କେଁଟା ହେଲେ କହେବି। ଆର୍ ଶୀତ୍, ଏତ୍କି ଶୀତ୍ ଥି ବି ଆନ୍ଦାଦି ଗୋଟେ ଗାଧି ଦେସ୍ ନା ହେଟା। ସକାଲ ସକାଲ ଗାଧି ଦେସ୍ ନା। ଆରୁ ଦେଖି ପାରୁଥିବ କୁହୁଡ଼ି ମାନେ ଲାଗିଛେ, ଆର୍ ଇଛନ୍ ସକାଲ ପଉଛେ। ଦେଖ। ତ ଚାଲ, ଆଗ୍କେ କେନ୍ତା ହେବା ଯେ ମୁଇଁ ତମକେ ଭ୍ଲଗ୍ ନେ ଦେଖାମି। ତ ଚାଲ। ତ ଫାଇନାଲି ମୁଇଁ ଇଛନ୍ ଚାହା ଚି ପିଇ କରି ଇଛନ୍ ଯାଉଛେଁ ଆମେ ତ ଘର୍ ଟିକେ। ଆର୍ ଟାଇମ୍ ବେଲେ ଇଛନ୍ ଫିଟା ଦିଟା ନି ଦଉଛେଁ। ତ ଇଛନ୍ ଯିମୁ ଆମେ ତ ଘର୍, ଟାଇମ୍ ହେଇଛେ ଇଛନ୍ ତମର୍ 9 ବାଜିକରି 9 ମିନିଟ୍। ତ ଚାଲ ଯଉଁ, ଆମେ ତ ଘର୍ ଯିମୁ, କାମ୍ କରି ଆସେ ହେଲେ ଦେଇଦେମୁ ଆର୍ ଏମୁ। ଚାଲ। ମୁଇଁ ଇଛନ୍ ପଲେଇଲି ନା ଆମେ ତ ଘର୍, ଆର୍ ଆମେ ତ ସେ ଜିନିଷଟା ଦେଇଦଉଁ। ଚାଲ। ଏଦେ ଆମର୍ ମିତ, ତ ଖୋଲ ମିତ। କେକେଟା ଆନିଛ ଦେଖ। ଦେଖ ନିକେ। ହୀରା ହୁରି ଆନିଛ ଦେଖ। ହୁଇ ହୁ। ଚାଲ, ଏଛନ୍ ଯିମୁ ଘର୍, ଚାଲ। ତ ବାବୁ ଗୁଟେ ମୁଇଁ ତମକେ ଦେଖେଇ ଦେସେଁ କେନ୍ତା ଏବେ ଜନମ୍ ହେଲା। ତ ଇଟା ବାବୁ ଶୋଇଛେ, ଦେଖି ଦେଇଥାଅ। ଯେନ୍ଟା କି ମାଲିକ ଇଟା ଏ। ଚାଲ, ଯିମୁ ଏଛନ୍ ଘର୍। ପଲେଇଲି ନା ଗାଧିଆ, ଟାଇମ୍ କେତେ ହେଲା ନା ତମକେ ଦେଖେଇ ଦେସେଁ। ଟାଇମ୍ ହେଇଗଲା 12:10। ଏଛନ୍ ତକ୍ ମୁଇଁ ନି ଗାଧବାର୍ ତାଲି। ତ ଏଛନ୍ ଯିମୁ ଗାଧି, ଗାଧି ଯିଥିଲି ନା ଯେ ହେଲେ ଟୁକୁଲ୍ ଲୋକ୍ ଗୁଟେ ଗାଧୁସତ୍ ତାଲି। ତ ଗାଧି ସାରବା ତାର୍ ଗାଧମୁ। ତ ଇଟା ଆମର୍ ଭାଇ ଦିଟାକେ ଦେଖି ଦେଇଥାଅ, ଯେନ୍ କି ମୋର୍ ସବସ୍କ୍ରାଇବର ମାନେ। ହାଇ କରିଦିଅ। ତ ଚାଲ, ଗାଧି ଗୁଧା କରି ଗାଧଲା ବେଲର ଭ୍ଲଗ୍ ବି ମୁଇଁ ତମକେ ଦେଖାମି। ତ ଚାଲ, ଭ୍ଲଗ୍ ନେ ଜୁଡ଼ି। ମୁଇଁ ଏଛନ୍ ଘର୍। ଫାଇନାଲି ମୁଇଁ ଏଛନ୍ ଏନ୍ତି ଗାଧବା ଲାଗି ରେଡି ରୁଡା ହେଇ ସାରଲି ନା, ବେଲେ ପ୍ୟାଣ୍ଟ ସାର୍ଟ ଉଛନି ସାରଲି ନା, ଏଛନ୍ ଯିମୁ ଆମେ ଗାଧମୁ। ତ ଇ ମାନେ ବି ମୋର୍ ସବସ୍କ୍ରାଇବର ମାନେ, ମୋର୍ ଭିଡ଼ିଓ ଦେଖସୁ କାଁ? ହେଁ? ହଁ, ଆର୍ ତୁଇ? ଆର୍ ତୁଇ? ହଁ, ଆରୁ ଏଇ, ପେନ୍ ଭିତରର ଲୋକ୍। ଏ ଦିନେଶ, ତୁଇ ମୋର୍ ଭ୍ଲଗ୍ ଦେଖସୁ କାଁ? ହଁ, thank you. ତ ଚାଲ, ଏଛନ୍ ଗାଧମୁ ଆର୍ ଘର୍ ଯିମୁ, ଚାଲ। ଲାଇକ୍ କରିଦିଅ, ଆର୍ ସବସ୍କ୍ରାଇବ୍ କରିଦିଅ ବଲ। ତ ଧନ୍ୟବାଦ ସବକେ। ତ ଚାଲ, ଏଛନ୍ ଗାଧମୁ। ଗୋଟେ କରି ଯା ଜଲଦି। ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର। ତ ଚାଲ। ତ ଫାଇନାଲି ମୁଇଁ ଏଛନ୍ ପଲେଇଲି ନା ଆମର୍ ଇ ବରଗଡ଼ ସାଇଡ୍। ବେଲେ ଏଛନ୍ ଟାଇମ୍ ହେଇଗଲା ତମର୍ 5 ବାଜିକରି 1 ମିନିଟ୍। ଆର୍ ଇଛନ୍ ନୁ କେନ୍ତା ଶୀତ୍ କଲା ନା ଖାଲି। ବେଲେ ବେଲ୍ ଦେଖ, ସେଟା ବୁଡ଼ି ହଉଛେ ନା, ବୁଡ଼ି ଗଲା ନା ଭାବିନିଅ। ଆରୁ ଇଛନ୍ ନୁ କେନ୍ତା ଶୀତ୍ କରୁଛେ, ପୁରା ଯେନ୍ତା ଯେ ଆଘର୍ ନୁ ଖୁବ୍ ଜାଦା ଶୀତ୍ କରୁଛେ ସତେ। ଆରୁ ଇଟା ଦେଖିଥ। ତ ଚାଲନ୍ ଆର୍ କେନ୍ତା ହଉଛେ ଯେ, ଆର୍ ଶୀତ୍ ବଢ଼ବା ଆର୍ ଅନ୍ଧାର ହେବା ତ ଆର୍ ବଢ଼ବା ଶୀତ୍। ତ ହେଟା ବି ମୁଇଁ ତମକେ ଭ୍ଲଗ୍ ନେ ଦେଖାମି। ତ ଚାଲ, ହେତ୍କି ସ୍କୁଲ ବାଟେ ଥିଲି ଆର୍ ମୋର୍ ସବସ୍କ୍ରାଇବର ମାନକେ, ଆର୍ ଦୁଇ ଜଣ ମୋର୍ ସବସ୍କ୍ରାଇବର ସେମାନେ ମିଲିଗଲେ, ତ ଦେଖେଇ ଦେଉଛେଁ ମୁଇଁ ସେମାନକେ। ତ ଇଟା ହଉଛନ୍ ମୋର୍ ସବସ୍କ୍ରାଇବର। ମୋର୍ ଭିଡ଼ିଓ ଦେଖସ? ତମେ ଯେ? ତମେ ଯେ? ଆର୍ ତମେ? ତମେ ଦେଖ। ଦେଖସୁ, ଦେଖସୁ ହୋ। ହଁ, ତ thank you ସବୁ ଲୋକ୍ ୱାଚ୍ କରବାର୍ ଲାଗି। ତ ଚଲ, ପଲେଇଲି ନା ଘର୍, ଶୀତ୍ ଯେନ୍ ହିସାବେ କରସି ଯେ କେଡା ହେଲେ ବାହାରେ ଥିବ। ଆରୁ ଶୀତ୍ ଖୁବ୍ କରସି କିନି, ହେଥିଲାଗି ଘର୍ ପଲେଇଲି ନା। ତ ଆଜିର୍ ଲାଗି ଏତ୍କି, ମିଲମା ନେକ୍ସଟ ଭ୍ଲଗ୍ ରେ, ସେତ୍କି ତକ୍ ସବକେ ବାଏ ବାଏ।